ସୋ ହ୍ୟାଲୋ ଫ୍ରେଣ୍ଡ, welcome back ମୋର ଆଉ ଗୁଟେ ଛୋଟ ସମ୍ବଲପୁରୀ ନ୍ୟୁ ମିନି ଭ୍ଲଗ୍‌କେ। I Hope ସମସ୍ତେ ଭଲରେ ଥିବ, ଆମେ ବି ଭଲରେ ଅଛୁଁ। ଦେଖ, ଆଜିକା ମୁଇଁ ଆମର୍ ଗଛର ଟମାଟର ସବୁ ତୁଲଲି, ଆଉ ଦେଖ କେତେ ଛୋଟ ଛୋଟ ଟମାଟର ମାନେ ପୁରା ହେଇଥିଲା। ମତେ ତ ଦେଖିକରି ବହୁତଟେ ଖୁସ୍ ଲାଗଲା। ମୁଇଁ ମୋର୍ ଲାଇଫରେ ଫାର୍ଷ୍ଟ ଟାଇମ୍ ଏତେ ଛୋଟ ଛୋଟ ଟମାଟର ଦେଖୁଛେଁ। ଆକ୍ଚୁଆଲି ମୋର୍ ମା ଗଛଟେ ଯୋଗେଇଥିଲା ବେଲେ ବହୁତ ଦିନରୁ ଫଲ୍ ନାଇଁ ହଉଥାଇ ବୋଲେ ମୁଇଁ ସେ ଗଛକେ ଏତେ ଧ୍ୟାନ ନାଇଁ ଦେଇଥାଇ। ଆଉ ଆଜି ଅଚାନକ ମୁଇଁ ଟିକେ ଦେଖି ଯାଇସି ଫଲ୍ ହେଲା ନାକେ ବୋଲି ଦେଖଲି ଯେ ପୁରା ମୁଇଁ ଚମକି ଗଲି ଏତେ ସାରା ଟମାଟର ଦେଖିକରି, ଆର୍ ଦିଲ୍ ବି ଖୁସ୍ ଲାଗିଗଲା। ମାନେ ପହଲି ବାର ମୁଇଁ ଏଡ଼େ ଛୋଟ ଛୋଟ ଟମାଟର ଦେଖୁଛେଁ। ଦେଖ କେତେ ସୁନ୍ଦର ହେଇଛେ ନା, ପୁରା ଛୋଟ ଛୋଟ। ମୋର୍ ଛୁଆ ତ ପୁରା ଧରି ଧରି ଖେଲୁଥିଲା। ମୋର୍ ଛୁଆ ତ ଇ ଟମାଟୋକେ ଦେଖିକରି ଇଟା ବୋରୋ ଭାବିକରି ଗୁଟେ ବେଟସି ଆଉ ଖାଇ ବି ପକାସି। ଆଉ ଖାଇଲା ପରେ ଟିକେ ଖଟା ଲାଗ୍ସି ବୋଲେ ଛି ମା, ଭଲ୍ ନି ଲାଗ୍ବା ବୋଲି ଉଗଲେ ବି ଦେସି। ସେ ଛୁଆ ଅଛେ ନା, ନାଇଁ ଜାନବା କି ଟମାଟୋ ଇଟା ବୋଲି କରି, ସେ ତ ଦେଖିକରି ଇଟା ବୋରୋ ଭାବି ପକାସି। ଗଛଟେ ଯୋଗେଇଥିବ ଆର୍ ସେନେ ଫଲ୍ ହେଲେ ବହୁତଟେ ଖୁସ୍ ଲାଗ୍ସି ନା, କାଏଜେ କି ବୋଲେ ନିଜର୍ ମେହନତର ଫଲ୍ ଥିସି। କେ ବି କ୍ୟୁଁ ନା ହେଇଥାଉ, ବହୁତ ଖୁସ୍ ଲାଗ୍ସି। ଆଉ ଇ ଟମାଟର ତ କେତେ ସୁନ୍ଦର ବି, ପୁରା ଛୋଟ ଛୋଟ, ଦେଖିକରି କେନ୍ତା ଖୁସ୍ ଲାଗି ଯାଉଛେ। ଆଉ ମତେ ତ ଛୋଟ ଛୋଟ ଜିନିଷ୍ ମାନେ ବହୁତଟେ ପସନ୍ଦ ଆଇସି। ଦେଖ କେତେ ସୁନ୍ଦର ବି ଦେଖା ଯାଉଛେ। ଯେନ୍ ମାନେ ମୋର୍ ଭିଡିଓ ନୂଆ କରି ଦେଖୁଛ, ଟିକେ ପ୍ଲିଜ୍ ଫଲୋ କରିଦେବ। ଆଉ ଯଦି ମୋର୍ ଭିଡିଓ ମାନେ ତମକେ ଭଲ୍ ଲାଗ୍ସି ବୋଲେ ଟିକେ ଲାଇକ୍ କରବ। ମିଲମା ନେକ୍ସଟ ଭିଡିଓରେ, ବାଏ ବାଏ।